ଫୁଟେଜର କଳାକାର ଯେନ୍ତା କି ଗୋପୀ ମେହେର ଆଜ୍ଞାକେ ଅନେକ ମାଧ୍ୟମରେ ଆପଣମାନେ ଦେଖିଛନ୍, ଆଉ ଆଜି ବି ଦେଖବେ। ତ ଆକ୍ଚୁଆଲି ଆଜ୍ଞା, ଆପଣ ଛୋଟ ବେଲେ କେନ୍ ପାଖେ ଥିଲା ଆପଣଙ୍କର ସ୍କୁଲ ଆଉ କେନ୍ ପାଖେ ପଢୁଥିଲେ ଆମର ଗାଁନେ? କେନ୍ ପାଖେ ବେଲେ ଆମେ ପୁଟିଆଚୁରା। ଆଜ୍ଞା। ଏଇଟା ସ୍କୁଲ, ଆଜ୍ଞା। ବିଦ୍ୟାଳୟ ହୋ। ଆଜ୍ଞା, ଆଜ୍ଞା। ଯେନେ କି ଆମେ ଛୋଟ ଛୋଟ ବେଲେ ପାଠ ପଢୁଥିନୁ। ଆଜ୍ଞା। ଯେ ହେ ଲଗେ ସ୍କୁଲ ଥିଲା। ପଛଆଡ଼େ? ତାର ପଛବାଟ। ଆଜ୍ଞା। ସେତ୍କି ବେଲେ କାଣା ଖାଇକିନା ଆପଣ ପଢୁଥିଲେ? କାଣା? ହଏ। ମକା ଗୁଣର ଲଡୁ ଏଡ଼ିକି ଏଡ଼ିକି ଗୋଟେ ଗୋଟେ ଦଉଥିଲା। ଜାନଲ? ସେଟା ଖାଇବା ବେଲେ ନି ଜିରେ। ଆଜ୍ଞା, ଆଜ୍ଞା। ହଏ। ତ ଇଟା ବେଲେ, ଏବାର ଇସ୍ତା ଯେନ୍ ଭାତ ଦିଆ ହଉଛେ, ଶାଗ ଦିଆ ହଉଛେ, ଅଣ୍ଡା ଦିଆ ହଉଛେ, ଆଜ୍ଞା। ଆର୍ କାଁ କାଁଟା ମାନେ ଦଉଛେ। ଆଜ୍ଞା, ଆଜ୍ଞା। ହେନ୍ତା ଦେବା ଇସ୍ତା ମୁଇଁ ସ୍କୁଲେ ଥିତି ନା, ଘରକେ ନେଇ ଯାଏସି। ସତେ ସେ। ବେଲେ ଏତ୍କି ଏବେ ବି ଆପଣଙ୍କର ପଢ଼ବାର ଇଚ୍ଛା ଅଛେ କେଁ ସ୍କୁଲରେ? ବୁଢ଼ା ବେଲେ ପଢ଼ସ ତାକେ। ନାଇଁ, ନାଇଁ, ଅଣ୍ଡା କି ଭାତ କାଣା କହୁଛନ୍ ଯେ ଭାତ ଦେବେ ବେଲେ? ଅଣ୍ଡା ବେଲେ ହେନ୍ତା ଦିଆ ହଉଥିଲେ ହୋ, ଏବେ ତ ଘରେ ଘିନି ଘିନି ଖାଉଛୁ ନା ଆମେ। ଯେ ଆଉ ଗୋଟେ କିଛି ଟାଇମ୍ ପରେ ଗୋଟେ ମତ ଦେଲେ ଯେ ଯେନ୍ଟା କି ଖଜୁର ଗଛ, ଖଜୁର ଖାଇ ଖାଇ। ଖଜୁର ଥିଲା ହୋଇ ବୋଲେ। ହଁ, ଖଜୁର ଖାଇକି ପଢୁଥିଲେ। ବେଟି ଖାଇମୁ, ହଁ। ସନେ ପଢଲା ପରେ କରମୁ, ଘରକେ ଛୁଟମୁ। ଜାନଲ? ସେ ଆମେ ନାଇଁ ପଢିବୁ ନା। ଯେ ଆପଣଙ୍କ ଟାଇମରେ ଖାଲି ମାନେ ଇଏ କାଣା ନା ସିଲେଟ ଆଉ ଖଡ଼ି ଥିଲା ନା କି ଖାତା ବହି ମାନେ ଆସିଥିଲା? ନାଇଁ, ନାଇଁ, ସିଲେଟ ଖଡ଼ି ଦେବା ଲୋକେ ଦଉଥିଲା, ସେ ନେଇ, ସେ ନେଇ। ଆଜ୍ଞା। ସେ ଟାଇମ୍ ମନେ କରି ନେଇ ଦଉଥି। ତମ ଟାଇମରେ ଗଣେଶ ପୂଜା, ସରସ୍ୱତୀ ପୂଜା ସ୍କୁଲରେ ହୁଏ କି? ମାନେ ହେ ନା ହୋ। ହଁ। ତ ସେଟା ମାନେ ହେଲେ ଟଙ୍କା 5ଟା କି 2 ଟଙ୍କା ଗୋଟେ ଆନବାଟା ନା, ଅଧିକ ନାଇଁ। ଆଜ୍ଞା, ଆଜ୍ଞା। ଜାନଲ? ନଡ଼ିଆ, ମାନେ ନଡ଼ିଆର ସୁବିଧା ଥିଲା କି ନାଇଁ ହେତ୍କି ବେଲେ? ନଡ଼ିଆ? ହଏ। ନଡ଼ିଆ ବି ମିଲେ ନା, କେତେ 10 ଟଙ୍କା କି 12 ଟଙ୍କା। ଆଜ୍ଞା। ଓହୋ, ସେତ୍କି ଟାଇମର କଥା। ସୁଜି ଫୁଜିର ଆରେଞ୍ଜମେଣ୍ଟ ନି ହଉଥି, ସୁଜି ମାନେ ଲିଆ ସୁଜି ଯେନ୍ଟା ବି ଚାଲିଛେ ରିସେଣ୍ଟଲି। ସେଟା ମାନେ ରାତିକେ ଦିଆ ହେ ନା। ସେଟା ବି ହଉଥାଏ। ସୁଜି ଆରୁ ଏଟା ବେଲେ ଆପଣ କେତେ ମସିହାର କଥା କହୁଛନ୍, ଯେନ୍ଟା କି 1900 ସିଆଡ଼େ? କେତେ ମଗା ଏବେ 45 ବରଷ ହେଲା। ଆଜ୍ଞା, 45 ବରଷ ହେଲା ବେଲେ 45 କାଟବାର ପଡ଼ବା, ସେ ପଛ ଆଡ଼କେ ଯିବାର ପଡ଼ବା। ହଁ। ପ୍ରଥମ ଦ୍ୱିତୀୟର କଥା କହୁଛ, ନାଇଁ କେଁ? ହଏ। ଓହୋ, ଖତରା। ମୋର୍ ଜନ୍ମ ଦିନ ଏଟା 45 ବରଷ ହେଲା। ଆଜ୍ଞା, ଆଜ୍ଞା। ନିହାତି ଯେ ଆଉ ଗୋଟେ କଥା, ଯାହା ହଉ ବହୁତ ଖୁସିର କଥା ଯେ ଆଜ୍ଞା ମାନେ ତାଙ୍କର ଛୋଟ ବେଲର ବାକ୍ୟ ଦେଇଥିଲେ, ଛୋଟ ବେଲେ କେନ୍ ଚୋରି ହେଇଗଲା, ଏଇଟା ଯେ ଆଜ୍ଞା, ଆର୍ ଗୋଟେ କଥା ଯେ ଏବେ ଦେଖ, ନିଶ୍ଚିତ ଭାବରେ ସ୍କୁଲ କେତେ ସୁନ୍ଦର ମାଧ୍ୟମ ଲାଗଲା। ହଁ, ସବୁ କିଛି ମହାତ୍ମା ଗାନ୍ଧୀ, ଦ୍ରୌପଦୀ ମୁର୍ମୁ, ମାନେ କଳାହାଣ୍ଡିର ଛତର, ହଁ, ସେଟା ବି ପଡଲା ଇଥରେ। ତ ଦେବୀ, ମା ମାଣିକେଶ୍ୱରୀ, ଘୁମରା କମ୍ପିଟିସନ। ଆଜ୍ଞା। ଦେଖିଯିବ ଛତର ଯାତ୍ରା। ଯେ ଆଜ୍ଞା, ଆପଣକେ ଏବେ ବି ଇଚ୍ଛା ଲାଗୁଛେ କି ଯେ ପଢବା ଲାଗି ଇ ଭଳିଆ ଚିତ୍ରକେ ଦେଖିକିନା, ଯେନ୍ ଦୃଶ୍ୟ ମାନେ ଅଛେ, ଏଇଟା ଦେଖିକିନା ଇଚ୍ଛା ଲାଗ୍ସି କେ? ଆର୍ ଗୋଟେ ଥର ଛୋଟ ହେଇଯିବି, ଏନ୍ତି ଲାଗ୍ସି କେନ୍ତା? ତେନେ ବି ମନ ତନ୍ତି କରି ପଢା ପଢି ଦେଲି ଯେ ଏବେ ବି ପଢସି। ପାର୍ ହେଇଗଲ କେ? ହଁ, ନାଇଁ, ନାଇଁ, ପଢସି। ଏବେ ବି ଘରେ? ହଁ। ହଁ? ଘରେ ବି ପଢସି। ଏନ୍ତା କେ? କାହାକେ ଦେଖାସ? ଲେଖା ଲୁଖି କଲାଟା? ଲେଖା ଲୁଖି ନିଜେ ଭଗବାନ ନା। ନିଜରଟା ନିଜେ ରାଇଟ୍ ମାରସ ନା କେ? ନିଜେ ତ ଲେଖବ, ଭଗବାନକେ ପଚରାବ ଆରୁ। ରାଇଟ୍। ବହୁତ ଖୁସିର କଥା। ମନ ଶ୍ରଦ୍ଧା ଥିଲା ବେଲେ କିଛି କଥା ନାଇଁ। ଆଜ୍ଞା, ଆଜ୍ଞା। ନାଇଁ, ହେଟା ତ ଠିକ୍ ଯେ। ଆଚ୍ଛା, ଇଟା, ଇ ଯେନ୍ ବ୍ୟବସ୍ଥା କରିଛନ୍, ଇ ରଫାର ଯେନ୍ ବ୍ୟବସ୍ଥା ଅଛେ ଆଜ୍ଞା, ଯେ ଇଟା କାଣା କରବେ ଇଟା? ଆସନ୍ତା କାଲି ମାଏଟ୍ ବୁଆ? ମାଏଟ୍ ବୁଆ ଲାଗି ରଫା ଅଛେ ନା ହୋ। କେନ୍ତା କେଁ? ଇଟା ନେତ୍ କରି କରିନଛେ। ଓ, ଇଟା ଆଡଭାନ୍ସ ରଖିଛ କେଁ? ହଏ। ହେଁ? ହଏ। ଓହୋ, କେତେ ସପ୍ତାହ ମାଏଟ୍ ବୁଆ ହଉଛେ ଇଟା? ହେଁ? କେତେ ସପ୍ତାହ ହେବା ମାଏଟ୍ ବୁଆ? ଗୋଟେ ସପ୍ତାହ ତ ଇଟା ଚାଲୁଛେ, କେନ୍ତା ହଉଛେ ଯେ ଆରୁ। କେତେ ଦିନ ଷ୍ଟାର୍ଟ ହେଲା? ଗୋଟେ ଦୁଇ ଦିନ ଗଲା କେଁ? 2 ଦିନ। ଓହୋ, 2 ଦିନ ବେଲେ 600 ମାରଲ ନା କି 1200? ବେଲେ ଦିନକେ 100 ମାଏଟ୍। ଓ, 100 ମାଏଟ୍ କେ କେତେ ପଡୁଛେ କେନେ ଭାଇ? 100 ମାଏଟ୍ କେ କେତେ ଟଙ୍କା ହେ? ସାଢ଼େ ଯେତେ ଟଙ୍କା ହଉ, ସେ 20, ମାନେ ଗୋଟେ ସପ୍ତାହ ପଡଲେ ସେ 2100 କି 2000 ଛିନଲେ ସରଲା, 2000 କି 2100, ନାଇଁ? 600 ପଡୁଛେ, ଗୋଟେ ଥର 1400। ହଁ, 14 ଆର୍ 6, 20। ହଁ। ଯାହା ହଉ, ବହୁତ ଖୁସିର କଥା, ବହୁତ ବଢ଼ିଆ। ହଁ, ଠିକ୍ ଅଛି, ଆପଣ ମତ ଦେଇଥିଲେ। ଦେଖୁନ୍ ଆଜ୍ଞା, ଏଇଟା ଗୋପୀ ମେହେର ଆଜ୍ଞା, ତାଙ୍କର ଗାଡ଼ି ନୂଆ ଏକ୍ସେଲ୍ ସୁପର, ଇ ବର୍ଷ କପାର ପଇସାରେ କିନଲେ ସେମାନେ, ବହୁତ ଖୁସିର କଥା। ଆଉ ଫେର୍ ଥରେ ଦେଖମା ଆଜ୍ଞାକେ। ଜୟ ଜଗନ୍ନାଥ।